ଠିକ୍ ଅଛେ, 1 ଇୟର୍ଟେ ବ୍ୟାନ୍ ଗଲେ, ଏତ୍କି ବଢ଼ିଆ ଡିସିଜନ୍ଟେ ନେଲେ ସବୁ ସାର୍ ମାନେ ମିଶିକରି। ସବୁ ସାର୍ ମାନଙ୍କୁ ବହୁତ ସମ୍ମାନ ମୋର୍ ଆଡ଼ୁ। ବାକି ମତେ ଇ ଜିନିଷ ହସା ଲାଗୁଛେ କି ଇଣ୍ଡଷ୍ଟ୍ରି ଥି ଖାଲି ଆମେ ଚାରିଟା ଅଶ୍ଳୀଳ ସିଙ୍ଗର ଅଛେ। ମତେ ଇ ଜିନିଷ ହସା ଲାଗୁଛେ। ଛାଡ଼। ବାକି ଯେହେତୁ ଏତ୍କିରି ବଢ଼ିଆ ଡିସିଜନ୍ଟେ ନେଇଛନ୍ ସବୁ ପୋପା ଆସୋସିଏସନ୍ର ସବୁ ସାର୍ ମାନେ, ତ ଇ ଡିସିଜନ୍ଟେ ବି ନଉନ୍ କି ଆମର୍ ଇଣ୍ଡଷ୍ଟ୍ରି ଥି ଯେତ୍କିରି ବି ଇନଷ୍ଟାଗ୍ରାମରେ ଖରାପ ଖରାପ ରିଲ୍ସ ଛାଡୁଛନ୍, ସେମାନଙ୍କୁ ବ୍ୟାନ୍ କରୁନ୍। ମୋର୍ ଆଡ଼ୁ ବେଲେ ଯଦି ହେନ୍ତା ହେଇପାରତା ବେଲେ ବେଷ୍ଟ ହେତା, ଆଉ ଟିକେ ଆମର୍ ଇଣ୍ଡଷ୍ଟ୍ରି ସଫା ହେଇଯେତା। ଯେନ୍ତା କି ଇନଷ୍ଟାଗ୍ରାମରେ ଯେନ୍ ଲୋକମାନେ ହୁଡ଼ୁଛନ୍, ଯାଁତାଣା ଭିଡିଓ ବନଉଛନ୍, ହେଟାକେ ଅଟକଉନ୍। ସେଟା ତ ଆମର୍ ସମଲେଇ ମାର ଅପମାନ ହେ ନା, ସମଲେଇ ମାର ଅପମାନ ହେ ଆମର୍, ବେଲେ ସେଟାକେ ଅଟକଉନ୍। ଆଉ ତାର୍ ବାହାରେ ଆମକୁ ତ ବ୍ୟାନ୍ କଲେ, ତାର୍ ବାହାରେ ଆଘରୁ ଯେତ୍କିରି ଅଶ୍ଳୀଳ ସଙ୍ଗ୍ ମାନେ ଥିଲା, ଇହାଦେ ବି ସେଟା ଇନଷ୍ଟାଗ୍ରାମ ଥି ଟ୍ରେଣ୍ଡିଂ ଚାଲିଛେ, ମୁଇଁ ଯେନ୍ଟା ଦେଖୁଛେଁ, ହେ ସବୁ ହଟେଇ ଦଉନ୍। ମୋର୍ ଆଡ଼ୁ ରିକ୍ୱେଷ୍ଟ ହେ, ଯଦି ପୋପା ଆସୋସିଏସନ୍, ନାଁ ବି ନାଇଁ କହିପାରବାର୍, ପୋପା ଆସୋସିଏସନ୍ର ସବୁ ସାର୍ ମାନେ ଯଦି ମୋର୍ ଲାଗି, ମୋର୍ ଖୁସି ଲାଗି, ସମ୍ବଲପୁରୀ ଅଡିଏନ୍ସଟେ ତ ମୁଇଁ ବି ଲେ ନା, ସିଙ୍ଗରର ବାହାରେ ତ ଅଡିଏନ୍ସଟେ ବି ଲେ, ତ ମୋର୍ ଆଡ଼ୁ ଇଟା ସବୁ ସାର୍ ମାନଙ୍କୁ ରିକ୍ୱେଷ୍ଟ ହେ କି ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ ତ ଅମର ଭାଇର ଏଇ ଭିଡିଓଟାକେ ଦେଖିପାରିଥିବେ କି ପୋପା ପ୍ରଡ୍ୟୁସର ଆସୋସିଏସନ୍ ତରଫରୁ ଅମର ଭାଇକେ 1 ଇୟର ଲାଗି ବ୍ୟାନ୍ କରାଯାଇଛି। ବ୍ୟାନ୍ କରବାର କାରଣ ତ ଆପଣମାନେ ଜାଣିପାରିଥିବେ କି ଅମର ଭାଇର ଗୁଟେ ଗୀତ ଆସିଥିଲା ରେତି ରେତି, ସେ ଗୀତକେ ତାମାନେ ଡବଲ ମିନିଂ କୁହାଯାଉଛି। ତ ଫ୍ରେଣ୍ଡସ୍ ମାନେ, କାଣା ଅମର ଭାଇଙ୍କର ଆଗରୁ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଡବଲ ମିନିଂ ଗୀତ ମାନେ ନାଇଁ ଆସବାର୍ କେଁ? ବର୍ତ୍ତମାନ ବି କେତେଟା ଗୀତ ଆଇସଛେ, ଆଉ ଆପଣମାନେ ଜାଣିଥିବେ କି ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ କେତେଟା କମେଡି କରସନ୍, ଆଉ ସେମାନେ ଆଲବମ୍ରେ ଅଭିନୟ ବି କରସନ୍, ସେମାନେ ପୁରା ଓପନ୍ ମାନେ ଖରାପ ୱାର୍ଡ ମାନେ ୟୁଜ୍ କରସନ୍, କିନ୍ତୁ ସେମାନଙ୍କୁ କାଁ ହେଲା ଯେ ବ୍ୟାନ୍ ନାଇଁ କରବାର୍? କିନ୍ତୁ ଯେତେବେଲେ ଅମର ଭାଇ ଗୁଟେ ଗୀତ ଗାଇଦେଲେ, ତ ସେମାନଙ୍କୁ କାଁ ହେଲା ଯେ ବର୍ତ୍ତମାନ, ଅମର ଭାଇକେ କାଁ ହେଲା ଯେ ବର୍ତ୍ତମାନ ବ୍ୟାନ୍ କରାଯାଉଛି? ଆଉ ଗୁଟେ କଥା ଫ୍ରେଣ୍ଡସ୍ ମାନେ, ସଡନ୍ ଜଣେକେ ବ୍ୟାନ୍ କରବାରଟା କେତେ ଦୂର ଠିକ୍ ହେ? ତ ଆପଣମାନେ, ଜଣେ ଷ୍ଟୁଡେଣ୍ଟ ଯଦି ଭୁଲ କଲା ବେଲେ ଗୁଟେ ଟିଚର ତାକେ କ୍ଷମା ବି ଦେଇ ପାରସି। ତ ଫ୍ରେଣ୍ଡସ୍ ମାନେ, ଅମର ଭାଇକେ ହେନ୍ତା ମାଫ ବି କରବାର କଥା ଥରେ, କି ୱାର୍ଣ୍ଣିଂ ବି ଦେବାର କଥା କି ନେକ୍ସଟ ଟାଇମ୍ ଇ ଗୀତ, ଏନ୍ତା ଟାଇପ୍ର ଗୀତ ନାଇଁ ହେବାର କଥା ବୋଲିକରି। କିନ୍ତୁ ଫ୍ରେଣ୍ଡସ୍ ମାନେ, ଯେତେବେଲେ ପୋପା ପ୍ରଡ୍ୟୁସର ଆସୋସିଏସନରେ ମିଟିଂ କରାଗଲା, ସେ ଜାଗାରେ ଅମର ଦାସ ତାଙ୍କର ପର୍ସନାଲ ରିଜନ୍ ଲାଗି ସେନେ ଆଟେଣ୍ଡ କରି ନାଇଁ ପାରି। ତ ଫ୍ରେଣ୍ଡସ୍ ମାନେ, ପୋପା ପ୍ରଡ୍ୟୁସର ଆସୋସିଏସନ୍ ବାଲେ ଡାଇରେକ୍ଟ ତାମାନେ ଅମର ଦାସକେ 1 ଇୟର ଲାଗି ବ୍ୟାନ୍ କରିଦେଲେ। ତ ମୁଇଁ ଚାହୁଁଛେ କି ଡାଇରେକ୍ଟ ବ୍ୟାନ୍, ମୁଇଁ ମୋର୍ କହେବାର ହିସାବରେ ଡାଇରେକ୍ଟ ଅମର ଦାସ ଭାଇକେ ବ୍ୟାନ୍ ନାଇଁ କରବାର ଥିଲା, ତାଙ୍କୁ କହେବାର ଥିଲା କି ଆଗକେ ଏଇ ଭଳିଆ ଗୀତ ନାଇଁ ହେବାର କଥା ବୋଲିକରି। କିନ୍ତୁ ଡାଇରେକ୍ଟ ଜଣେ ବ୍ୟାନ୍ କରବାରଟା ଠିକ୍ ନାଇଁ ସେ, କାହିଁକି ନା ବୋଲେ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଭାଇ ମାନେ ବହୁତ ସାରା ଡବଲ ମିନିଂ ଗୀତ ଆଇଛେ, ବହୁତ ଖରାପ ଖରାପ ଗୀତ ମାନେ ଆଇଛେ, ଯେନ୍ଟା କି ସେ ଟାଇମ୍ରେ ପ୍ରଡ୍ୟୁସର ମାନେ ପ୍ରଡ୍ୟୁସର ଆସୋସିଏସନ୍ ବାଲେ କୌଣସି ତାଙ୍କର ଏଗେନଷ୍ଟରେ କୌଣସି ଡିସିଜନ୍ ନାଇଁ ନେଇଥି କି ବ୍ୟାନ୍ ନାଇଁ କରିଥି। କିନ୍ତୁ ଆଜି ଅମର ଭାଇର ଗୁଟେ ଗୀତ ଆସଲା, ସେଥିର୍ଲାଗି ବୋଲେ ତାଙ୍କୁ ବ୍ୟାନ୍ କରି ଦିଆଯାଇଛି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଜାଣିଥିବେ ଅମର ଭାଇର ଗୀତ ମାନେ ବର୍ତ୍ତମାନ ଟ୍ରେଣ୍ଡିଂରେ ଚାଲିଥିଲା, ଯେନ୍ଟା କି କଲା ପଡ଼ିଯିବୁ, କାଣା ହେଇଗଲା। ତ ଫ୍ରେଣ୍ଡସ୍ ମାନେ, ବହୁତ ଗୁଟେ ପରେ ଗୁଟେ ଗୀତ ମାନେ ହିଟ୍ ଦେଇଥିଲେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଚାହୁଁଛେ କି ଅମର ଭାଇଙ୍କର ଯେନ୍ ବ୍ୟାନ୍ 1 ଇୟର୍ ଦିଆହେଇଛେ, ତାଙ୍କେ ଯେନ୍ତା କରି ବି ହଉ ହଟାଯାଉ। ତ ଆପଣମାନଙ୍କୁ କାଣା ଲାଗୁଛେ ଫ୍ରେଣ୍ଡସ୍, ସେ ବ୍ୟାନ୍ ହଟବାର କଥା କି ନାଇଁ ହଟବାର କଥା? ଆପଣମାନେ ଆମର କମେଣ୍ଟ ବକ୍ସ ମାଧ୍ୟମରେ ଜଣାଉନ୍। Thank you.